ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ରବିବାର, ଆଉ ଆଜି ରବିନାରାୟଣ ଏକାଦଶୀ ବି। ସକାଲୁ ମିନିଟେ ବି ଫୁରସତ୍ ନିନ। ଏବେ 10 ବାଜିଗଲାନ ମତେ ପୁରାପୁରି ସବୁ କାମ ଧାମ ସାରୁନ୍ ସାରୁନ୍। ତ ରନ୍ଧାବଢ଼ା ଅଛେ, ମଡ଼ା ପିଠା ବନାବାର ଅଛେ, ପୂଜା କରବାର ଅଛେ, ଗୁଟେ କାମ ଅଛେ। ଯେତେ ଛୁଟି ଦିନ ଥିବା ନି କେଁ, ଦେଖିବେ ବହୁତ କାମ ଥିସି ପୁରା। ଆଉ ବାଥରୁମ୍ ପତର ଟିକେ ସଫା କଲି, ସବୁ ଘର ଦୁଆର ସଫା ସୁତର କଲା ବେଲକେ ନିକେ ମୁଡ଼ ମୁଡ଼ା ଛଡ଼ାଲି ତ ବେଲେ ଟିକେ ଲେଟ୍ ହେଇଗଲା। ଆଉ ଇହାଦେ ଏଇଟା ସବୁ ସାରଲି, ଇହାଦେ ଯାଉଛେଁ ତଲକେ। ପହିଲା ରନ୍ଧାବଢ଼ା ଟିକେ ସାରିଦେମୁ, ଆଉ ତାପରେ ପୂଜା ଖଞ୍ଜା କରବାର ଅଛି। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ତ ଟିକେ ହରବରରେ ଅଛେ, ତ ଚାଲୁନ୍, ପଛେ ପରେ ମୁଇଁ ଦେଖଉଛେ ଆପଣଙ୍କୁ କାଣା କାଣା। ଆଉ ସାମାନ ପତର ସବୁ ମାନେ ଘିନି ଘୁନା ଆନିଦେଲେନ, ଫୁଲ୍ ଫୁଲା, ଯେନ୍ ଆମର ଏକାଦଶୀ ଲାଗି ପାଞ୍ଚ ପ୍ରକାର ଶାଗ କି ସାତ ପ୍ରକାର ଫଲମୂଲ ଲାଗ୍ସି, ଫୁଲ୍ ଲାଗ୍ସି, ତ ସେଟା ମାନେ ସବୁ ରେଡ଼ି କଲିନ। ତ ଚାଲୁନ୍, ମୁଇଁ ତଲକେ ଯାଉଛେଁ। କ୍ଲିପ୍ଟେ ଖୁଜୁଥିଲି, କ୍ଲିପ୍ଟେ ଲଗାବାର୍ ଲାଗି, କ୍ଲିପ୍ ହିଁ ନି ମିଲବାର୍। ଆଉ ମାଲି ମୁଲା ବି ଏଟା ଖୁଲି ଦେଇଛେଁ। ଏଇଟା ସବୁ ଟିକେ ବେଙ୍କ ମାନେ ସଫା କଲେ ଟିକେ ଭଲ୍ ଲାଗ୍ସି, ସ୍କ୍ରବର ଟିକେ ହେଲା ମୁଡ଼ ମୁଡ଼ା ଛଡ଼ାଲେ। ତ ଯାଉଛେଁ। ତ ଏଇଟା ଦେଖୁନ୍ ଫଲମୂଲ ସବୁ, ଆଉ ଏଇଟା ଯେନ୍ ଧୂପକାଠି ମଗେଇଥିଲି କିନି, ଏଇଟା ଦୁଇଟା ହେଟା ନାନୀକେ ଦେଇଦେମି ତଲେ। ହେଟା ନଡ଼ିଆ ସବୁ, ଏଇଟା ଅଛେ ପାଞ୍ଚ ସାତ ପ୍ରକାର ଫଲମୂଲ, ଆଉ ଏଇଟା କଦଲୀ ଡର୍ଜନେ ଆନିଥିଲେ ଯେ କାଁ କରମି ଡର୍ଜନେ, ଏମାନେ ହେଟା ଅଧା ମନ୍ଦିରକେ ନେଇକରି ଯାଇଛନ୍। ଆଉ ଚୁଡ଼ା ଚୁଡ଼ି ସବୁ ହେଟା ବୁତୁରେଇ ବୁତୁରା ଦେଇକି ରଖିଦେଇଛେ। ତ ଏଇଟା ମୁଇଁ ହେତେ ପୂଜା ପାଠ କରବାର ଅଛେ, ହରବର ତରବର ସବୁ। ତ ଏଇଟା ଦେଖୁନ୍, ଏଇଟା ନିକେ ମଡ଼ା ବନା ଚାଲିଛେ ଆମର୍। ଆଉ ଆଜିର ମେନ୍ୟୁରେ କାଣା ଅଛେ ଜାନିଛନ୍ ତ? ଆଜି ମଡ଼ାଟା ତ କମ୍ପଲସରି ଏ, ମଡ଼ା ଲାଗ୍ସି ରବିନାରାୟଣ ବ୍ରତରେ। ଆଉ ତାର୍ ସାଙ୍ଗେ ଆଜି ଶାଗୁ ଖିରି ବନାମୁ। ତ ଶାଗୁ ସେଥିର୍ଲାଗି ବୁତରେଇ ଦେଇଛୁଁ। ଆଉ ପହେଲା ମଡ଼ା ଛାଣିଦେଲେ ନିକେ, ତାପରେ ରନ୍ଧା ବଢ଼ା ବି କରବାର୍ ଅଛେ ନା। ତାପରେ ଆଉ ରନ୍ଧା ବଢ଼ାରେ ବି ବେଶୀ କିଛି ରାନ୍ଧବାର୍ ନାଇନ ଆଜି। ଦେଖୁନ୍, ଏଇଟା ଖଟା ଇଆଡ଼େ ମୁଇଁ ବସେଇ ଦେଇଛେଁ, ଆଉ ନାନୀ ହେଟା ଖିଚଡ଼ି ବନେଇଦେବେ। ସମକର୍ ଲାଗି ଏକା ଥରେକେ ତଲେ ବନେଇଦେମୁ, ଆଉ ଭଜା ଭୁଜି କାଣା କାଣା ଟିକେ ବନେଇଦେଲେ ନିକେ ହେଇଯିବା। ଆଉ ଖାଇବେ ବେଲେ ଆମର ତ ତିନି ଶାଶ୍ ବହର ଉପାସ୍, ଇଶା ତ ଖାଏନି ଏନ୍ତା ଜିନିଷ୍ ମାନେ। ଆଉ ମାମୁନ୍ ଖାଏବା, ଆଉ ବାକି ବାପା, ଦାଦା ଆରୁ ଇମାନଙ୍କର ବି ଖାଏବେ। ବେଲେ ଦେଖୁନ୍, ମସ୍ତ ହେଇଛେ ଆଜି ମଡ଼ା। ଆଜି ଏଇଟା ସୁଜି ମଡ଼ା ଆଜି ବନା ହଉଛେ ଏଇଟା। ତ ଏଇଟା ମଣ୍ଡା ହେଇଛେ, ଆଉ ଏଇଟା ପ୍ରସାଦ ସୁଜି ଖିରି, ଆଉ ସବୁ ସାମାନ ପତର ଏଇଟା ସବୁ ରେଡ଼ି ହେଲାନ। ତ ଏଇଟା ଭରାଭରି କରୁଥିଲି। ଆଉ ନିକେ ଶାଢ଼ୀ ବି ଯେନ୍ଟା ଆନିଥିଲି ହେଦିନେ ନିକେ, ଆଉ ଭିଡ଼ିଓ ବି ବନେଇ ନି ପାରବାର୍ ପୁରା। ମୁଇଁ ସବୁଆଡ଼ୁ ସବୁ ଭିଡ଼ିଓକେ ଫେସବୁକ୍ ଦେଖିଲେ ୟୁଟ୍ୟୁବ୍ ବନ୍ଦ ହେଇଯାଉଛେ, ୟୁଟ୍ୟୁବ୍ ଦେଖିଲେ ଫେସବୁକ୍, ସିଆଡ଼େ ଭିଡ଼ିଓ ଛାଡ଼ି ନି ହେବାର୍। ତାପରେ ସର୍ଟସରେ ବନ, ତାପରେ ଭିଡ଼ିଓକେ ୱାଇଡ଼ କରିକିରି ବନାଲା ବେଲକେ ନିକେ ମୁଇଁ ପୁରାପୁରି ଗୁନ୍ଦୁଲି ଗୁନ୍ଦୁଲା ହେଇକିରି ନିକେ ଭିଡ଼ିଓ ଆଉ ଛାଡ଼ି ନି ପାରବାର୍ ନା, ଆଉ ଟିକେ ବିଜି ବି ରହିଯାଉଛେଁ। ସେଥିର୍ ଲାଗି ଏଇଟା। ଆଉ ତ ଏଇଟା ମୁଇଁ ସବୁ ଦେଖୁନ୍, ସବୁ ରଖାରୁଖି କରିଦେଲିନ। ଆଉ ଏଇଟା ଯେନ୍ତା କି ସୂର୍ଯ୍ୟକୁ ସାତଟା ଲାଗ୍ସି, ସେ ଅମରି ଯେନ୍ ବହି ଯେନ୍ ମାନେ ଶୁନିଥିବେ ଜାନବେ ସେମାନେ ହେଟା, ତାହାକେ ସାତଟା କେତେଟା ଲାଗ୍ସି ବେଲେ ସବୁ ହେଟା ସାତ ସାତଟା 14, ଆର୍ ଏକ୍ସଟ୍ରା ଚାରିଟା ହେଟା ବାହ୍ମୁନ୍କେ ଦେବାର୍ ଲାଗି। ତ ଏଇଟା ସବୁ ରଖି ରୁଖା କରି ସବୁ ପୂଜା ପୂଜି ଷ୍ଟାର୍ଟ କରିଦେଲୁନ। ବେଲେ ଆସୁଛନ୍ ସମସ୍ତେ, ଏଇନା ସବୁ ରଖା ରଖି, ନାନୀ ହେଟା ଝୁଣ୍ଟି ଝୁଣ୍ଟା କାଟିଦେଲେନ। ତାପରେ ଏଇଟା ବର୍ତ ବନା ଚାଲିଛେ, ମା ଏଇଟା ବର୍ତ ବନଉଛନ୍ ସମସ୍ତଙ୍କର୍ ଲାଗି, ଯେତେ ଲୋକ୍ ଆମେ କରମୁ। ଆଉ ଆଜି 9-10 ଲୋକ୍ ହେଇଯିମୁ। ତ ଏଇଟା ମୁଇଁ, ଏଇଟା ବେଲେ ଧଲା ସୂତାରେ ବର୍ତ ରେଡ଼ିମେଡ଼୍ ବି ମିଲସି, ବାକି ଆମେ ବର୍ତ ବନେଇ ଦେସୁଁ। ସିଆଡ଼େ ନାନୀ ହେଟା ଅଲତା ମାଖୁଛନ୍, ମାମୁନ୍ ବି ହେଟା ଅଲତା ମାଖ ମଖ ବୋଲିକିରି ଅଥା କରିଦଉଛେ। ଆଉ ଏଇଟା ଚାଉଲ୍ ଆଉ ଦୁବ୍ ଆଉ ହେ ବର୍ତକେ ଗୁଡ଼େଇ କରି ହେଟା ପୂଜା ପାଠ କରାଯାଏସି। ତ ସମସ୍ତେ ଆସ୍ଲା ପରେ ପୂଜା ପୂଜି ଷ୍ଟାର୍ଟ କରମୁ। ସେନ ତିନିଟା, ସେ ଫେର୍ ଶନିବାର ରବିବାର ଯାଉଛନ୍, ଇଆଡ଼େ ଫେର୍ ଯାଉଛନ୍, ଏଇଟା 40 କିଲୋମିଟର। ହଁ, ଠିକ୍ ଅଛି। ସେ ନାନୀ ଆନି ଆଇବାର୍ ନି। ନାରାୟଣ ବ୍ରତ କଥା କହିବଇ, କର ଦେବ ଅନୁଗ୍ରହ ପ୍ରାର୍ଥନା କରଇ। ପ୍ରଭୁ ସୂତ ମୁନି ରାଜା ଅଗସ୍ତି ମୁନିଙ୍କ ଚରଣେ ପ୍ରଣାମ କରି ପୁଛନ୍ତି ଏ ବାକ୍ୟ। ଆହେ ମୁନି, ମହାପାପ କାହାକୁ କହନ୍ତି? କେଉଁ ପୁଣ୍ୟ ବ୍ରତ କଲେ ସେ ପାପ ତରନ୍ତି? ରାଜା ବାକ୍ୟେ କୁମ୍ଭ ସୂତ କହନ୍ତି ଏ ବାଣୀ, ଯାହା ପଚାରିଲ ତ୍ୟାଜି ବ୍ରହ୍ମହତ୍ୟା ନରହତ୍ୟା ଜାଣ, ଜନନୀ ଗମନ ବୃଷଳୀ ହରଣ, ପଞ୍ଚ ମହାପାତକ ଆହେ ନରନାଥ, ଜନ୍ମ ଜନ୍ମାନ୍ତରେ ତୁ ନୋହନ୍ତି ମୁକତ। ଶିଶୁ ହତ୍ୟା ତହିଁ ସଙ୍ଗେ ସମାନ ଅଟଇ, କଲେ ଏହି ପାପ ଘୋର ନରକେ ପଡ଼ଇ। ପୁରୁଷକୁ ମାରଇ ଯେ ନାରୀ ପାପ ଚିତ୍ତେ, ଜନ୍ତୁ ମାରଇ ଯେ ବିନା ଦୋଷେ ଯେତେ, ଯେତେ ଯେତେ ପାତକ। ଅମରି କହିଲା ସବୁ କଥାକୁ ବୁଝାଇ, ବୋଇଲା ତୁମ୍ଭର ଝିଅ ଏ ନିଶିରେ ଜାଣ, ହୋଇଥାନ୍ତା ରାଖ ବୈରାଗିଣୀ ବୁଲୁଥାନ୍ତା ଏକା। ଏବେ ସବୁ ବିପତ୍ତିରୁ ହୋଇଗଲା ପାର, ଆସ ଆସ ଦେଖ ଆହେ ବିପତ୍ତି ମୋହର। ଏହା କହି ସାଧବାଣୀ ସଙ୍ଗେ ସେ ଅମରି, ଆପଣ ଗୁହରେ ଶୀଘ୍ର ଯାଇ ମିଳି କରି, ଦେଖିଲା ସେ ସାତ ପୁତ୍ର ଗୃହସ୍ଥ ତାହାର, ମରି ଶୋଇଛନ୍ତି ପ୍ରାଣ ନାହିଁ ତ କାହାର। ଧନ୍ୟକୁ ଯେ ପୁତ୍ର ଦେଉ ଦରିଦ୍ରକୁ ଧନ, ଦୁର୍ବା ପୁଷ୍ପ ଫଳ ଦେଉ ଗଣପତି ବାବା। ଗଣପତି, ତୁମରି ଚରଣ ତଳେ ଭକତେ ପ୍ରଣତି। ସୂର୍ଯ୍ୟଙ୍କୁ ପ୍ରଥମେ ଆରତି। ପ୍ରଥମେ ଆରତି ଦେଉଛୁ ପ୍ରଭୁ ଭଗବାନଙ୍କୁ, ଦ୍ୱିତୀୟ ଆରତି ଦେଉଛୁ ନମନିରଞ୍ଜନଙ୍କୁ, ତୃତୀୟ ଆରତି ଦେଉଛୁ ପାଣି ପବନ ଅଗ୍ନିକୁ, ଚତୁର୍ଥ ଆରତି ଦେଉଛୁ ଚତୁର୍ମୁଖୀ ବ୍ରହ୍ମାଙ୍କୁ, ପଞ୍ଚମ ଆରତି। ଜୟ ଶୁଭ ଆଳତି ପ୍ରଭୁ କୃଷ୍ଣଚନ୍ଦ୍ର ହେ, ପ୍ରଭୁ କୃଷ୍ଣଚନ୍ଦ୍ର। ଜୟ ଶୁଭ ମଙ୍ଗଳ, ଶୁଭ ମଙ୍ଗଳ। ଅନେକ ଦିନର ଆଶା ମେଣ୍ଟିଲା ସହି, ବହନ ଗଜାବହି ବାସୁର୍ଜ ପ୍ରିୟସରେ, କୁସୁମ ଦଳି ଶଯ୍ୟାରେ ଯୁଗଳ ମୂରତି, ଝୁଲୁଛନ୍ତି ପ୍ରେମାନନ୍ଦେ ଶ୍ରୀମତୀ ଶ୍ରୀପତି, ସର୍ବସଙ୍ଗିନୀ ହୋଇ ତୁମେ। ହଁ, କ୍ୟାମେରାମ୍ୟାନ୍ ହୋ। କ୍ୟାମେରାମ୍ୟାନ୍। ଏବେ ପୂଜାପୂଜି ସରଲା, 3 ବାଜଲାନ। ଆମର୍ ମାମୁନ୍ ମନ୍ଦାର ଫୁଲ୍ କେ ମାଗସି। ଆଉ ଡ୍ରେସ୍ ପିନ୍ଧିଛେ, ଆଉ ମୁଇଁ ସେକ୍ ପିଇଲି। Pink, pink, pink. Oats ବାଲା ସେକ୍। Pink, pink. ଅଲତା ମାଖି, ପିଙ୍କ ପିନ୍ଧି। ଗୋଡ଼ ଟିକେ ଦେଖା ତ ମାମା। क्या है वो? किसने दिया? बाबू। ଚାଲ, ଶୁଇବୁ ଚାଲ। ଚାଲ। ଆଉ ମୁଇଁ ମୋର୍ ସେକ୍ ପିଇଲି, ତାପରେ ଏମାନେ ବେଲା ଖିଚଡ଼ି ଖାଇଲେନ, ସକାଳୁ ଏଇଟା ପ୍ରସାଦ ଆଣିଥିଲେ। ହଁ, ପିଇଲି। टेस्टी लगता है। कैसा है? चलो सो जाएंगे। ସାଇଡ୍ ହ, ସାଇଡ୍ ହ। ଗାଡ଼ି ଆସୁଛି। ये कबूतर क्या है? ଏଇଟା ଆମେ ବ୍ଲାଉଜ୍ ଆନି ଯାଉଛୁ, ମାମୁନ୍ ବି ଆଇଛେ ସାଙ୍ଗେ। ରୁବି ଆଉଛନ୍ ତାଙ୍କ ଘର ବାଟେ, ଏଇଟା ଠିଆ ଉଠିଛେ। ଦେଖୁଛ କେନି? ଚକୋଲେଟ୍ ଦିଲାବ ବୋଲିକି ଦୁକାନ ବନ୍ଦ ଅଛେ, ଆଇସଛେ ଇଟା। ଖାଇବାର ପ୍ଲାନ୍ ଥି। ଇଟା ନିକେ ବ୍ଲାଉଜ୍ ପତର୍ ଆନି ଉନା କରି ଆଇଲୁଁ, ଆଗକେ ତ ରାକ୍ଷୀ ଆସୁଛେ, ଭିଡ଼ିଓ ମାନେ ଦେଖିବେ, ଘରକେ ଯିମି। ଆଉ ଇଟା ନିକେ ମୋର୍ ମୋବାଇଲ୍ ପୁରାପୁରି ସୁଇଚ୍ ଅଫ୍ ହେଇଯିବାର ଉପରେ ଥିଲା, ବେଲେ ଲାଇଟ୍ ବି ବିଲକୁଲ୍ ନି ଆସୁଥି, ଆମର୍ ତଲର୍ ରନ୍ଧା ଘର୍ ଟିକେ ଅନ୍ଧାର୍ ଦିଶସି। ବେଲେ ଇଟା ଦେଖୁନ୍, ସମକର୍ ଲାଗି ପୁରୀ ଆଉ ହେଟା ନିକେ ତରକାରୀ ହେଟା ବନେଇ ଦେଇଛୁଁ, ଆଲୁ ଭଜା। ବେଲେ ଆମେ ତ ନି ଖାଉଁ, ବେଲେ ବାପାକେ ହେଟା ପୁଟଲ୍ ଦେଇଦେମୁ, ପୁଟଲ୍ ଆର୍ ଆଲୁ ଭଜା ହେଇଛେ, ଆଉ ବାକିଟା ମାନେ ଆଲୁ ଭଜା ଖାଇବେ। ତ ଏଇଟା ଥିଲା ଭିଡ଼ିଓ, କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତାପରେ ଘରର୍ ଭିଡ଼ିଓ ଦେଖିପାରବେ, 2-3 ଦିନ ଲାଗି ଯିମି ବୋଲଛେଁ।